ଏତ୍କା ବର୍ତ୍ତମାନ ମୋବାଇଲ୍ ଗୁଟେ ଘିନା ହେଇଛେ। ମୋବାଇଲ୍ ଭିଭୋର ଏବେ ନୂଆ ନୂଆ ନ୍ୟୁ ମଡେଲ୍ ମାନେ ବି ଆସୁଛେ। ଇଟା ତାର୍ ଚାର୍ଜ କର୍ଡ, ଇଟା ଦେଇଛେ ଚାର୍ଜ କର୍ଡ, ଚାର୍ଜ କର୍ଡ ଦେଇଛେ। ଦେଖ, ଚାର୍ଜ କର୍ଡ, 1 ବରଷ ଗ୍ୟାରେଣ୍ଟି। ଚାର୍ଜ କର୍ଡ 1 ବରଷ ଗ୍ୟାରେଣ୍ଟି। ଏଇଟା ତାର କଭର, ଭିଭୋ T2s 5G। ଏଟା ମୋବାଇଲ୍ ତ ଦେଖେଇଦେମି, ଫଟୋ ଦେଖେଇଦେମି ତମକେ। ଏଟା ତାର କଭର, ଏଟା ତାର ଏଟା ସ୍ଲିଭ୍। ଆରୁ 16,999 ଟଙ୍କା। 16,999 ଟଙ୍କା ପଡ଼ଲା ମୋବାଇଲ୍। ବଢ଼ିଆ ଅଛେ ମୋବାଇଲ୍। ତାର୍ ମୋବାଇଲ୍‌ର ଦେଖ, ଏ ସାଇଡ୍‌ରେ ଫଟୋ ଅଛେ। ଗୁଟେ ମୋବାଇଲ୍ ସେମ୍ ଡିଟୋ ଏନ୍ତା ଗୁଟେ ଏକା। ତାର୍ ରେଟ୍ କିନି ଏବେ ଡିସକାଉଣ୍ଟ କେନ୍ତା କି ଡିସକାଉଣ୍ଟ ତିନ୍ ପ୍ରକାର ହେଇଗଲାନା। ଗୁଟେ ପୁରା ସେ ସେମ୍ ଟୁ ସେମ୍ ଅଛେ କି ନି ନାଇଁ ଯେ ତ ଜନା ନି ପଡ଼ବାର୍, ସେ ମୋବାଇଲ୍ ମାନେ ନି ଦେଖବାର୍ ଏକା। ଏବେ ଯେନ୍ ନ୍ୟୁ ଗୁଟେ ୱେବସାଇଟ୍ ଛାଡ଼ିଛେ, ଆରୁ ଆମେ ଯେନ୍ ନେଟ୍‌ରେ ଦେଖୁଛୁଁ, ଆର୍ ନେଟ୍‌ର ଦେଖଲା ପରେ ମୁଇଁ ଗୁଟେ ଫଟୋ ଗୁଟେ କାଢ଼ିଛେଁ ଯେ, ଏଟା 4G RAM, ତାର୍ପରେ 6G RAM, ତାର୍ପରେ ଇ ମୁଇଁ ଯେନ୍ଟା ଧରିଛେଁ ମୋବାଇଲ୍, ଏଟା ସୁଟିଂ କରୁଛେଁ, ସେଟା ହଉଛେ 8G RAM. 8GB ରାମ୍‌ର ଏଟା ଦେଖ, ସାଇଡ୍‌ରେ ତାର୍ ରେଟ୍ କେତେ ବତେଇଛେ, 4G ରାମ୍‌ର ରେଟ୍ କେତେ ବତେଇଛେ, ଆରୁ 8G ରାମ୍‌ର ରେଟ୍ କେତେ ବତଉଛେ। ତମେ ଯଦି ଘିନବ, ମୋବାଇଲ୍ ଭଲ୍ ଅଛେ। ମୋବାଇଲ୍ କେନ୍ତା ଭଲ୍ ଅଛେ, 1 ଘଣ୍ଟା ନି ଲାଗେ ଚାର୍ଜ ଫୁଲ୍ ହେବାର୍ ଲାଗି। ଯେସି କଣ୍ଟିନ୍ୟୁ ୟୁଟ୍ୟୁବ୍ ଭିଡ଼ିଓ ଦେଖବ ବୋଲେ ଦିନ୍ ଗୁଟେ ଓଭର ବି ପଲେଇ ଯିବା। 5000 ବ୍ୟାଟେରୀ ତାର୍ ଇଟା। 5000 ବ୍ୟାଟେରୀ ଦେଇଛେ। ଦେଖ, କଭର୍‌ରେ ବି ଦେଖ, ଏଟା ଉଲ୍ଟିଆ ଧରଲେ ଯା ହେବା, ଏଟାକେ ଏନ୍ତା ଉଲ୍ଟିଆ ଦେଖାଲେ ସିଧା ଦେଖି ପାରେ କେଁ ବୋଲଛେ ମୁଇଁ। ଉଲ୍ଟିଆ ଦେଖାଲେ ଉଲ୍ଟିଆ ଏକା ଦିଶୁଛେ ନାଇଁ ତ କେନ୍ତା କି। ଆରୁ ମୋବାଇଲ୍ ବି ଦେଖ, ଇ ସାଇଡ୍‌ରେ ମୁଇଁ ତମକେ ଦେଖେଇ ଦଉଛେ, ଏନ୍ତା ଏନ୍ତା ମୋବାଇଲ୍ ହେ। ଯଦି ଘିନୁଛ, ବଢ଼ିଆ ଚାର୍ଜ ଯାଏସି, ଫଟୋ ଫୁଟୋ ବି ମସ୍ତ ଦିଖୁଛେ। ମୋର୍ ତ ଏଇଟା ନିଜେ ମୋବାଇଲ୍ ଥି, ନିଜର୍ ଇ ମୋବାଇଲ୍ ଥି ସୁଟିଂ କଲା ଭିଡ଼ିଓ ହେ। ଯଦି ଭଲ୍ ଲାଗ୍ବା ବୋଲେ ଘିନ, ନାଇଁ ତ ଦୁସରାଟା ଘିନ। ମୋବାଇଲ୍ ଦେଖ ଭଲ୍ ଏତେ ତ ମାର୍କେଟରେ ଧୁମ୍ ଚଲୁଛେ। ତ ଏନ୍ତା ଏନ୍ତାଟା ଭିଭୋର 10,000 ବାଲା, ଆଇଫୋନ୍ ବାରି ଦିଖ୍ସି 8,000 ବାଲା। ଆଇଫୋନ୍ ପୁରା ଡିଟୋ, ତାର୍ କଭର୍ ଲଗେଇଦେବ ବୋଲେ ଆଇଫୋନ୍ ବାରି ଦିଶ୍ବା। ଇଟା ବି ଟିକେ ମସ୍ତ ହେ, 8G RAM ଦେଇଛେ, ବଢ଼ିଆ ଲାଗୁଛେ। 2000 ଗୁଟେ, 2000 ବି ଅଧିକା ମିଶେଇ ଦେବ, ଆନି ପକାବ, ହେବା କି ନାଇଁ? ବଢ଼ିଆ ମୋବାଇଲ୍ ହେ। ଯଦି ଭିଡ଼ିଓ ଆମର୍ ଭଲ୍ ଲାଗଲା, ଲାଇକ୍ କରିଦେବ। ଭଲ୍ ଲାଗଲା, ଆମର୍ ଚ୍ୟାନେଲ୍ରେ ଯୋଡ଼ି ରହେବାର୍ ଲାଗି ଧନ୍ୟବାଦ। ଆଜିର୍ ଭିଡ଼ିଓ ଏତ୍କି ହେ।